ହ୍ୟାଲୋ ଫ୍ରେଣ୍ଡସ୍, କାଣା ଆପଣମାନେ ଦେଖିଛନ୍ ଇ ମନ୍ଦିର ଆଗରୁ? ସିଓର ବହୁତ ଲୋକ୍ ନାଇଁ ଦେଖିଥିବେ। ଆଉ ଯେନ୍ ଲୋକମାନେ ଇ ମନ୍ଦିର ଦେଖିଛନ୍, ସିଓର କମେଣ୍ଟ କରୁନ୍। ତ ଆସୁନ୍, ଆଜି ସବୁ ଲୋକ୍ ଦେଖମା ଇ ମନ୍ଦିର। ଆଉ ଇ ମନ୍ଦିର ସବୁ ଦେଖବାର୍ ଲାଗି ଭିଡିଓ ଫାର୍ଷ୍ଟରୁ ଲାଷ୍ଟ ତକ୍ ନିହାତି ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଗୋକୁଲ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ଆଉ ଗୁଟେ ବ୍ଲଗ୍ ଭିଡିଓକେ। ଇ ମନ୍ଦିର ହେଉଛେ ରାମ ମନ୍ଦିର, ଆଉ ଇ ମନ୍ଦିର ଭୁବନେଶ୍ୱରର ଖାରବେଳ ନଗର ଜନପଥ ପାଖେ ଅଛେ। ଟ୍ରେନ୍ ଷ୍ଟେସନର ଜଷ୍ଟ 1 କିଲୋମିଟର ପାଖେ ହିଁ ଅଛେ। ଇ ମନ୍ଦିରରେ ଭଗବାନ ରାମ, ଲକ୍ଷ୍ମଣ ଆଉ ମାତା ସୀତା ପୂଜା ପାଏସନ୍। ରାମ ମନ୍ଦିର ଯେହେତୁ, ଅବଭିୟସଲି ରାମ ନବମୀରେ ହିଁ ବେଶୀ ବଡ଼ ଯାତ୍ରା ହେସି, ଆଉ ଇ ସର୍ଟ ବି ରାମ ନବମୀର ହିଁ। ତ ଫ୍ରେଣ୍ଡସ୍, ଆଜି ରାମ ମନ୍ଦିରର ଡେ ଭ୍ୟୁ ବି ଦେଖମା ଆଉ ନାଇଟ୍ ଭ୍ୟୁ ବି ଦେଖମା। ତ ଆସୁନ୍, ଦେଖୁନ୍ ଆଉ ଏନ୍ଜୟ କରୁନ୍। ମୁଇଁ ଏନ୍ତା ଭଲ୍ ଭଲ୍ ଟୁରିଷ୍ଟ ଜାଗାମାନକୁ ବହୁତ ଯାଏସିଁ। ତ ଏନ୍ତା ଭଲ୍ ଭଲ୍ ଟୁରିଷ୍ଟ ଜାଗାର ବ୍ଲଗ୍ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ନିହାତି ସବସ୍କ୍ରାଇବ୍ କରୁନ୍। ଆଉ ଗୁଟେ କଥା, କମେଣ୍ଟ ଆଉ ଲାଇକ୍ ଟିକେ ବି କରବେ, ଯାହାର ଲାଗି କି ମତେ ଆଉ ଟିକେ ଏନକରେଜ୍ ଲାଗ୍ବା। Thank you, ଜୁହାର, ଆଉ ଗୁଟେ ବ୍ଲଗ୍ ଭିଡିଓରେ ଦେଖା ହେବା।